ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ବି ଫାର୍ମି ଚ୍ୟାନେଲକୁ। ତ ଆଜି ଆଲୋଚନା କରମା ମାଛ ଚାଷ ବିଷୟରେ। ଦେଖୁନ୍, ଏବେ ପ୍ରାୟ ଲୋକ୍ ମାଛ ଚାଷ କରୁଛନ୍, ସଠିକ୍ ପଦ୍ଧତିରେ କରୁଛନ୍, ସଠିକ୍ ହିସାବରେ ଯଦି ଚାଷ କରୁଛନ୍, ତାହେଲେ ଆପଣମାନେ ବହୁତ ପ୍ରଫିଟେବଲ୍ ବି ଚାଷ ହେ। ଆମେ ଆଗରୁ ବି ବହୁତ ଭିଡ଼ିଓ ଛାଡ଼ିଛୁଁ, ପୋଖରୀ ପ୍ରସ୍ତୁତ କେନ୍ତା କରବେ, ମାଛ ଚାଷ କେନ୍ତା କରି କରବେ, ଏବଂ ଆମେ ଲାଇଭ୍ ବି ସବୁଦିନ ଆସୁଛୁଁ, ସର୍ଟ ଭିଡ଼ିଓ ବି ଛାଡ଼ୁଛୁଁ, ମାଛ୍ ମାନକୁ କେନ୍ତା ଦାନା ଦିଆ ହଉଛେ, କେନ୍ ପ୍ରକାର ଦାନା ଦିଆ ହଉଛେ, କେତେ ଟାଇମ୍ ଦିଆ ହଉଛେ, ଇ ପ୍ରକାର ଭିଡ଼ିଓ ଆପଣମାନେ ଆମର ଚ୍ୟାନେଲରେ ଦେଖିପାରବେ। ମୂଲୁ ଶେଷ ତକ୍ ଆପଣମାନେ ଯାହା ବି କିଛି ପ୍ରୋବ୍ଲେମ୍ ଥିବା କମେଣ୍ଟ କରବେ, ଆମେ ଆପଣଙ୍କୁ ରିପ୍ଲାଏ ଦେଇଦେମୁ ମାଛ ଚାଷ ବାବଦରେ। ତ ଦେଖୁନ୍ ଚାଷୀ ଭାଇମାନେ, ଆଜି ପଣ୍ଡ ମାଷ୍ଟର ଯେନ୍ଟା ଆସୁଛେ, ୱାଟର ଆଣ୍ଡ ସଏଲ୍ ପ୍ରୋବାୟୋଟିକ୍, ଯେନ୍ଟା ଆମର୍ ମାଟି ଏବଂ ପାଣିକେ ଯେନ୍ଟା ସେ ସଫା ରଖୁଛେ, ପ୍ରୋବାୟୋଟିକ୍ ଏ କାମ୍ ଦେବା, ସେଟା ବହୁତ ବଢ଼ିଆ କାମ୍। ତ ସେତାର୍ ପଣ୍ଡ ମାଷ୍ଟର ୟୁଜ୍ କଲେ ଆମକୁ କାଣାଟା ପ୍ରଫିଟ୍ ମିଲବା ଆମର୍ ପୋଖରୀକେ ଏବଂ ମାଛ୍ ମାନକୁ କେନ୍ ପ୍ରକାର ଫେସିଲିଟି ମିଲବା, ସେ ବିଷୟରେ ଆଲୋଚନା କର୍ମା। ଯଦି ମାଛ୍ ଚାଷ କରୁଛନ୍, ତାହେଲେ ଏଇ ଭିଡ଼ିଓଟା ନିଶ୍ଚୟ ଦେଖୁନ୍, ଜାନିପାରବେ। ଯଦି ଆମର୍ ଚ୍ୟାନେଲ୍କେ ନୂଆ ଆସିଥିବେ, ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ଯାର୍ ଦ୍ୱାରା କି ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ପାଇପାରବେ। ତ ଦେଖୁନ୍, ଆମେ ବି ମାଛ୍ ଚାଷ କରୁଛୁଁ, ଏଟା ଆମର୍ ପର୍ସନାଲ୍ ପୋଖରୀ ଏ। ତ ଦେଖୁନ୍, ଆମେ ପଣ୍ଡ ମାଷ୍ଟର ୟୁଜ୍ କରିଛୁଁ ଯେ ପାଣିର କଲର୍ ଦେଖୁନ୍ ବର୍ତ୍ତମାନ କେନ୍ତା ଅଛେ ଯେ ଆପଣମାନେ ନିଜେ ଦେଖିପାରୁଥିବେ ଯେ ପାଣିର କଲର୍ ଦେଖୁନ୍। ଯଦି ପଣ୍ଡ ମାଷ୍ଟର ଯଦି ଆପଣମାନେ ୟୁଜ୍ କରୁଛନ୍, ତାହେଲେ ପାଣିର କଲର୍ ଏନ୍ତା ଦିଶିଯିବା। ଦେଖୁନ୍, ଏଟା ହଉଛେ ପଣ୍ଡ ମାଷ୍ଟର ତାର୍ ପାୱାର। ତ ପଣ୍ଡ ମାଷ୍ଟର ବହୁତ ବଢ଼ିଆ କାମ୍ ଦଉଛେ। ଯେତେ ବି ଆମର୍ ଚାଷୀ ଦେଖୁଛନ୍, ମୁଇଁ କହେମି ଯେ ଆପଣମାନଙ୍କୁ ପଣ୍ଡ ମାଷ୍ଟର ଥରେ ନିଶ୍ଚୟ ୟୁଜ୍ କରୁନ୍। ଦେଖୁନ୍, ଅନ୍ୟ ଆପଣମାନେ ଯେତେ ଖର୍ଚ୍ଚା କଲେ ବି ଏଥିରେ ବହୁତ ବଢ଼ିଆ କ୍ୱାଲିଟି ଜିନିଷ୍ ମାନେ ଆସୁଛେ। ଦେଖୁନ୍, ପଣ୍ଡ ମାଷ୍ଟର ୟୁଜ୍ କଲେ ଆମକୁ ଏଥିରେ ଲାଭ କାଣା ମିଲବା। ଦେଖୁନ୍, ଏଟା ହଉଛେ ପଣ୍ଡ ମାଷ୍ଟର, ଯେନ୍ଟା କି ଆମେ ଆମର୍ ୱାଟର ଆଣ୍ଡ ସଏଲ୍ ପ୍ରୋବାୟୋଟିକ୍ ଏଟା, ଯେନ୍ଟା କି ପାଣି ଏବଂ ମାଟିକେ ସଫା ରଖୁଛେ, ସାଫ୍ ରଖୁଛେ। ତାପରେ ଦେଖୁନ୍, ଆମର୍ pH level maintenance ରହେବା, ଚୁନ୍ ଆଉ ଦେବାର୍କେ ନି ପଡ଼େ। ତାପରେ ଇଥି ଦେଖୁନ୍, ମାଛ୍ ମାନକୁ ରୋଗ୍ ବେମାର୍ ବି ନି ଲାଗେ ଇ ଜିନିଷଟା ୟୁଜ୍ କଲେ। ତାପରେ ଦେଖୁନ୍, ଅକ୍ସିଜେନ୍ର କମି ନି ହୁଏ, ତାମାନେ ବହୁତ ଏତାର୍ ଗୁଣ ଅଛି। ତାମାନେ ଯେତେବେଲେ ଯେନ୍ ଖରାପ୍ ବ୍ୟାକ୍ଟେରିଆ ଆମର୍ ପୋଖରୀରେ ଥିସନ୍, ସେମାନେ ମରିଯିବେ ଏବଂ ଗୁଡ୍ ବ୍ୟାକ୍ଟେରିଆ ସେମାନେ ବଢ଼ତେ ଯିବେ ପୋଖରୀରେ ଏବଂ ରୋଗ୍ ପୋକ୍ ନି ଲାଗେ। ତାପରେ ଦେଖୁନ୍, ଆମେ ଏଟା 4 ମାସ୍ ହେଲା ୟୁଜ୍ କରୁଛୁଁ ଏଟା, ଏଇ ଜିନିଷଟା। ତ ସେଥିର୍ଲାଗି ଗୋଟେ ଭିଡ଼ିଓଟେ ବନାଲି, ଯେହେତୁ ଆମେ ରିଜଲ୍ଟ ପାଇ ସାରିଛୁଁ। ମଝିରେ ଆମର୍ ଭାକୁର୍ ମାଛ୍ ମରି ଯାଇଥିଲେ, ଏଟା ୟୁଜ୍ କରବାର୍ ଲାଗି ଭାକୁର୍ ମାଛ୍ ବି ଆଉ ନି ମଲେନ। ତ ଏଟା ବହୁତ ବଢ଼ିଆ କାମ୍ ଦଉଛେ ପଣ୍ଡ ମାଷ୍ଟର। ଏଟା ଦେଖୁନ୍, 1 ଏକର୍ରେ ଆପଣମାନେ, 1 ଏକର୍ରେ 2 କେଜି, ଯେନ୍ଟା 6 ଫୁଟ ପାଣି ଯଦି ଗଭୀର ଥିବା ବେଲେ 1 ଏକର୍ରେ ଆପଣମାନେ 2 କେଜି ଦେବେ। ତାପରେ ଗୁର୍ ଏଥିରେ ଯଦି 1 କେଜିରେ 2 କେଜି ଗୁର୍ ଦେବେ ବେଲେ 2 ଏକଡ଼େରେ 4 କେଜି ଗୁର୍ ଲାଗ୍ବା ଏବଂ ପଣ୍ଡ ମାଷ୍ଟର 2 କେଜି ଲାଗ୍ବା। ଆପଣମାନେ ସନ୍ଧ୍ୟା ଟାଇମ୍ରେ ମିଶେଇକି ରଖିଦେବେ, ସେ ପଣ୍ଡ ମାଷ୍ଟର ପାଉଡରଟା ଏବଂ ଗୁଡ଼କେ ମିଶେଇକି ରଖିଦେବେ ଏବଂ ଗୁଟେ ରାତି ପ୍ରାୟ ସନ୍ଧ୍ୟାରେ ଆଜି ଯଦି ଆପଣମାନେ ମିଶେଇ ଦେଲେ, ତାହେଲେ ସକାଲୁ ଆପଣମାନେ କାଁ କରବେ, ସୂର୍ଯ୍ୟ ଉଦୟ ହେବାର ଆଗରୁ ଆପଣମାନେ ପାଣି ମିଶେଇ କରି ଆପଣଙ୍କର ପୋଖରୀରେ ଝିଟିବେ, ତାମାନେ ପୋଖରୀରେ ସବୁଆଡ଼େ ଝିଟି ଝିଟି ଦେବେ। କେନ୍ତା କାମ୍ ଦେବା ଦେଖବେ ପାଣିର। ଦେଖୁନ୍, ଆମେ ଆମର୍ ପୋଖରୀର ପାଣି ଦେଖୁଛୁଁ, ଦେଖୁନ୍ ପାଣି ପୁରା ପୋଖରୀ କେନ୍ତା ଦିଶୁଛେ। ଦେଖୁନ୍, ପୁରା ଲାଲ୍ ଦିଶୁଥିଲା ପାଣି, ବହୁତ ମଇଲା ଦିଶୁଥିଲା। ଦେଖୁନ୍, ପଣ୍ଡ ମାଷ୍ଟର ଦେବାର ଥ୍ରୁରୁ ପାଣିର କଲର୍ ଦେଖୁନ୍ କେନ୍ତା ଚେଞ୍ଜ ହେଇଯାଇଛେ ଯେ। ତାମାନେ ମାଛ ବି ଗୁଟା ଗୁଟା ଦିଶୁଛନ୍। ପାଣି ପୁରା ମିନେରାଲ୍ସ ପୁରା ଚକାଚକ୍ ଆସିଯିବା, କ୍ଲିୟର ଆସିଯିବା ପାଣି। ଏବଂ ମାଛ୍ ମାନଙ୍କର ଦେଖୁନ୍, ଯେନ୍ ଗୁର୍ ଦେମା, ମାଛ୍ ମାନକୁ କ୍ୟାଲସିୟମ ମିଲବା ସେଥିରେ, ଯେନ୍କି ତାକର ହାଡ଼ ବି ସଖ୍ତ ରହେବା ଏବଂ ସେମାନେ ଖାନା ବି ଡାଇଜେଷ୍ଟ କରିପାରବେ ଗୁର୍ ଦେଲେ ବେଲେ ଆପଣ। ତ ତାହେଲେ ସବୁ ପ୍ରକାର ଆଣ୍ଟିବାୟୋଟିକ୍ ହେଇଯାଉଛେ, ଯେନ୍ଟା କି ମାଛ୍ ମାନଙ୍କର ଲାଗି ସେଟା ଗ୍ରୋଥ୍ ହେବାର୍ ଲାଗି ଆଉ ଅଟକେଇ ନି ପାରେ। ଦେଖୁନ୍, ଆପଣମାନେ ଏଇଟା ଯଦି ଦେବେ ବେଲେ ଆପଣମାନଙ୍କୁ ଗୋବର ବି ଦେବାର୍ ନି ପଡ଼େ, କିଛି କୌଣସି ଜିନିଷ୍ ଦେବାର୍ ନି ପଡ଼େ। ଏଇଟା ଯଦି ୟୁଜ୍ କଲେ ମାସ୍କ ଦୁଇଟା ଲେଖାନ୍, ତାପରେ ଗୁଟେ ଗୁଟେ ଦେଲେ ବି ଚଲବା। ଦେଖୁନ୍, ପଣ୍ଡ ମାଷ୍ଟରଟା ବହୁତ ବଢ଼ିଆ କାମ୍ ଦଉଛି। ତ ଚାଷୀ ଭାଇମାନଙ୍କୁ ନିବେଦନ, ଅନୁରୋଧ ଯେ ଆପଣ ଯଦି ମାଛ୍ ଚାଷ୍ କରୁଛନ୍, ତ ତାହେଲେ ନିଶ୍ଚୟ ଆପଣମାନେ ପଣ୍ଡ ମାଷ୍ଟର ଥରେ ୟୁଜ୍ କରୁନ୍, ଯେନ୍ଟାକି ମାସ୍କ ଥରେ ୟୁଜ୍ କରବାର୍କେ ପଡୁଛେ। ତ ଦେଖୁନ୍, ଆପଣମାନେ ଯଦି ଚୁନା ପକାବେ, ଗୋବର ପକଉଛନ୍ ଏବଂ ଅନ୍ୟ କୌଣସି ଭିଟାମିନ୍ ପକଉଛନ୍ ବୋଲେ ସେଟା ବହୁତ ଟିକେ ପଇସା ଲାଗୁଛେ। ହେଲେ ଏଇଟା ପଣ୍ଡ ମାଷ୍ଟରରେ ସବୁ କିଛି ଏଡ୍ ଅଛେ, ଯେନ୍ଟାକି ମାଛ୍ ମାନେ ଗ୍ରୋଥ୍ ବି ହଉଛନ୍ ଏବଂ ତାକୁ ସବୁ ଯେନ୍ ଭିଟାମିନ୍ ମିଲି ପାରୁଛେ ଏବଂ ସବୁ ଅକ୍ସିଜେନ୍ ବି ଠିକ୍ ରହୁଛେ, pH ଲେବୁଲ୍ ବି ଠିକ୍ ରହୁଛେ। ତ ସବୁ ଜିନିଷ୍କେ ଦେଖମା ବୋଲେ ଇଥିରେ ସବୁ ବହୁତ କିଛି ପ୍ରଫିଟ୍ ଅଛେ ଆପଣମାନେ ଯଦି ଚାଷ୍ କରୁଛନ୍। ତ ନିଶ୍ଚୟ ଥରେ ୟୁଜ୍ କରୁନ୍। ଏଇଟା ଦେଖବେ ବହୁତ ବଢ଼ିଆ କାମ ଦେବା। ଆମେ ୟୁଜ୍ କଲୁନ ଏବଂ କାମ ଆମେ ରିଜଲ୍ଟ ଜାନି ସାରଲୁନ। ତ ସେଥିର୍ ଲାଗି ଆମେ କହୁଛୁ, ଯଦି ଭିଡ଼ିଓଟା ଭଲ ଲାଗିଥିବା ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ। ଜୟ କିଷାନ, ଜୟ ଭାରତ।